ଫାଇନାଲି ପଥର ଦେଖ ଭାଇ, କେଡ଼େ ନି କେଡ଼େଟା ପୁରା ଅଛେ। ସମଲେ, welcome to my new vlog. ତ I Hope କି ତମେ ଭଲରେ ଥିବ, ମୁଇଁ ବି ବହୁତ ଭଲରେ ଅଛେ। ତ ଫାଇନାଲି ଯିବାର ଅଛି ଆମେ ଜଙ୍ଗଲ ଆଡ଼େ, ଯେନ୍ଟା କି ସେ ଜଙ୍ଗଲ ଦେଖୁଛ ପୁରା ସେ ଜାଗା ଅଛି। ତ ସେ ସାଇଡ଼୍ ଯିବାର ଅଛି ଆମେ। କିଏ କାଜେ ବେଲେ କି ତ ଆମେ ଯିବାର ଅଛି ଝଣ୍ଡା ଗାଡ଼ି। ତ ଦେଖି ପାରୁଥିବ, ଝଣ୍ଡା ବି ଧରିଛୁ ସେନେ ଆମେ। ତ ଯିମା, ତ ଚାଲ, ବ୍ଲଗ୍ ଥି କଣ୍ଟିନ୍ୟୁ ବନେଇ ରହିଥ, ଚାଲ। ଫାଇନାଲି ଆମେ ପହଞ୍ଚିଛୁ ଇସନ୍ ବୋଲେ ଜଙ୍ଗଲ ଲେକେ। ଆଉ ଦେଖ, ଇସନ୍ ଉପର ଚଘବାର ଅଛି ତ ପୁରା। ଏନ୍ତି ଯାଉଛୁଁ ଇ ସାଇଡ଼୍ ନୁ, ଆଉ ଉପର ଚଘବାର ଅଛି ସେ ଉପରକେ। ତ ଚାଲ, ବ୍ଲଗ୍ ଥି କଣ୍ଟିନ୍ୟୁ ବନେଇ ରହିଥ, ଚାଲ। ଜଷ୍ଟ ଇସନ୍ ଆମେ ଉପରକେ ଚଘିଛୁଁ, ଆର୍ ପୁରା ହାରିଲା ଜଷ୍ଟ ଥିବି ଦେଇଛୁ ମେନକେ। ଆଉ ଦେଖ, ନେଚର ଦେଖ ଭାଇ, କେନ୍ତା ଅଛି ଖାଲି ପୁରା। ଦେଖି ପାରୁଥିବ, ଭ୍ୟୁ ବି ମସ୍ତ ଅଛି ପୁରା। ତ ଜଷ୍ଟ ଇଆଡ଼େ ଯିମା ତା ଟିକେ। ତ ଚାଲ, ବ୍ଲଗ୍ ଥି କଣ୍ଟିନ୍ୟୁ ବନେଇ ରହିଥିବ, ଚାଲ। ଜଙ୍ଗଲର ରାସ୍ତା ଦେଖ କେନ୍ତା ଅଛେ, ଆଉ ଆମର୍ କୁକୁର ବି ଆସିଛେ, ଆଉ ଯାଉଛୁ ଆମେ ଇଆଡ଼େ। ଦେଖି ପାରୁଥିବ ଜଙ୍ଗଲର ରାସ୍ତା କେନ୍ତା ଅଛେ ଖାଲି। ତ ଚାଲ, ବ୍ଲଗ୍ ଥି କଣ୍ଟିନ୍ୟୁ ବନେଇ ରହିଥିବ, ଚାଲ। ଫାଇନାଲି ପଥର ଦେଖ ଭାଇ, କେଡ଼େ ନି କେଡ଼େଟା ପୁରା ଅଛେ। ତ ସେ ଉପରକେ ଆମେ ଚଘମା। ଆଉ ଦେଖ, ଆମର୍ ଗାଁର ସିନ୍ କେନ୍ତା ଖତରନାକ ଅଛେ। ତ ଚାଲ, ଆମର୍ ଝୁଣ୍ଡାକେ ସେନ ଗାଡ଼ମା, ଯେନ୍ଟା କି ତିରଙ୍ଗା। ତ ଚାଲ, ସେଠି ଗାଡ଼ି କେ ଦେଖାମା ତମକେ। ତ ବ୍ଲଗ୍ ଥି କଣ୍ଟିନ୍ୟୁ ବନେଇ ରହିଥ, ଇଆଡ଼ୁ ଯିମା ଆମେ। ତ ଚାଲ। ଫାଇନାଲି ଦେଖ, ଆମେ ଉପରେ ଚଘି ଯାଇଛୁଁ, ଦେଖିବ ତ ପଥର ଉପରେ, ସେ ତଲେ ଥିଲୁ ଆମେ। ଆଉ ଦେଖ, କେନ୍ତା ଭ୍ୟୁ ଅଛେ ଭାଇ, ପୁରା ଦେଖ, ଖତରନାକ ଭ୍ୟୁ। ଆଉ ଆମର୍ ଝୁଣ୍ଡା ଦେଖ, ଯେନ୍ଟା ରେଡ଼ି ହେଇଯାଇଛେ। ତ ଗାଡ଼ମା ଏସନ୍ ଇନ। ତ ଦେଖ, ତ ଭ୍ୟୁ ଟିକେ ଏନ୍ଜୟ କର। ତ ଚାଲ। ଫାଇନାଲି ମସ୍ତ ଝୁଣ୍ଡା ଗାଡ଼ି ସାରନୁ ଆମେ। ତ ଦେଖି ପାରୁଥିବ, ଝୁଣ୍ଡା ବି ଗାଡ଼ି ସାରନୁ ନା। ଆଉ ତ ସିନ୍ ତ ଦେଖି ସାରଲ, କେନ୍ତା ମସ୍ତ ଅଛେ, ଦେଖି ପାରୁଥିବ। ତ ଜଷ୍ଟ ଆମେ ତଲକେ ଯିମା। ତ ସେନ ଥିନୁ ଯେ, ଯେନ୍ଟା ତମକୁ ଦେଖାନି ସେନୁ। ତ ଇଆଡ଼ୁ ସେନ ଯିମା ତଲକେ ପୁରା ସିଆଡ଼କେ। ତ ବ୍ଲଗ୍ ଥି ଲାଗି ରହିଛ କଣ୍ଟିନ୍ୟୁ, ଚାଲ। ତ ଫାଇନାଲି ଆମେ ତଲକେ ଭାଗି ଆସିଛୁଁ, ଦେଖି ପାରୁଥିବ। ଆମେ ସେ ଉପରେ ଥିନୁ, ଯେନ୍ଟା କି ସେ ଝୁଣ୍ଡା ଗାଡ଼ି ଗଲା ସେନୁ, ଲେକିନ୍ ଦିଶବାର ଏକାନି, ଟିକେ ଟିକେ ଦିଶୁଛେ, କ୍ୟାମେରା ଦିଶବାର ଏକାନି। ତ ଏସନ୍ ଯିମା ଡାଇରେକ୍ଟ ଘରକେ। ତ ବ୍ଲଗ୍ ଥି କଣ୍ଟିନ୍ୟୁ ଲାଗି ରହିଛ। ତ ଫାଇନାଲି ଆମେ ଘରକେ ପହଞ୍ଚି ଗନୁ, ଦେଖି ପାରୁଥିବ, ବେଲ୍ ବି ବସି ଯାଇଛେ। ଆଉ ଦେଖ, ସେନ ଯାଇଥିନୁ, ସେ ପଥର ଦେଖୁଛ, ସେନ ଏକା ଯାଇଥିନୁ ଝୁଣ୍ଡା ଗାଡ଼ି, ତ ଦିଶବାର ନିକା ଝୁଣ୍ଡା। ଆଉ ଫାଇନାଲି ବ୍ଲଗ୍ ଏତ୍କି ଏକା ଥିଲା, ତ ଫେର୍ ଥରେ ନ୍ୟୁ ଇଣ୍ଟରେଷ୍ଟିଂ ନ୍ୟୁ ବ୍ଲଗ୍, तब तक ले ଜୟ ମା ସମଲେଇ।